ଗଣେଶ ପୂଜା। ପୁଷ୍ପା। ଆସ ଫେର୍ ଜଲଦି ଜଲଦି ଟିକେ। ଲାଇକ୍ କର ଗାଇସ୍, ସେୟାର, ସବସ୍କ୍ରାଇବ, କମେଣ୍ଟ। ଆସ ଆଜ୍ଞା ମାନେ, ମୋର୍ ଭାଇ ମାନେ, ମୋର୍ ବୁଆ ମାନେ, ମୋର୍ କକା ମାନେ, ଯେତେ ବି ଅଛ, ଆସ ରେ ବୁଆ ମାନେ, କର୍ମା ରେ ବୁଆ, କେନ୍ତା ହଉଛେ କୁଟୁମ୍। लाइक कीजिए, सब्सक्राइब कीजिए, वायरल। କହେମି? କହ, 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 କହ। ଆଜ୍ଞା ମାନେ ଦେଖ, ଏଇଟା ନାଚ କରୁଛୁଁ। ଚେନ୍ ମିଲବାର କଥା। ଚେନ୍ ସକୁନ୍ ମିଲବାର କଥା, ବୁଝିଲ କି ନି? ଆପଣମାନଙ୍କର ଆଶୀର୍ବାଦରୁ ପୁରା ଆମର କାର୍ଯ୍ୟ ପୁରା ଭଲ୍ ସଫଲ ହେଉ। ମୁଇଁ ଏତ୍କି ଦୟା କରୁଛେଁ ଆର୍ ମୋର୍ ଶେଷ ନିଶ୍ୱାସ ବନ୍ଦ କରୁଛେଁ। ସଫଲ ହଉ। ମୋର୍ ବୁଆ ବନେ, ଇଟା ସାଉଣ୍ଡ ଟିକେ ବଲ୍। ବଲ୍ କର। ମୋର୍ ବଡ଼ କାକା ଜଲଦି କରି ଆସୁ। କହ, ମୋର୍ ବୁଆ ବନେ। ଛାଡ଼ୁଆ। କାଣା?